କାଁ କରିବା ଯେ, कोनो ସେକେଣ୍ଡ କେ ଆର୍ ସେ कोनो ସେକେଣ୍ଡ କେ ହଉଛେ ବୋଲୁଛେ। ମା, ତମେ ନାଇଁ ଜାନବା? ତମର ନନେ ଇ କୋନ କେ ସେ କୋନ କାହେଁ ଲାଗି ହଉଛେ ଯେ? କାହେଁ ଯେ? ତମର ନନେ କେ ଶୀତ ଭେଜି ଦେଇକେ ଯେ ମୋର। ସତେ ଗୋ ମାମୁ। ମୋର ବୋବା ନା ମୋର। ସତେ? ହଁ, ହଁ। ହେତି ଲେଖାନ ଇଆଡ଼େ କେନ ଦେଖୁଛ? ଆର୍ କାଣା ବୋଲୁଛୁ ଯେ? ହଁ ଗୋ ମାମୁ। ସେ ନାନୀ, ଏଥର ମୁଲକି ହସି କହିଦେଲା ଲୋ, ନା ମନି, ହେ ବବା ଠାନେ ରହିଛେ ମନ। ମୋର ବବାର ମୋଟା ଦାଢ଼ିରେ ମା, ଚୁମା ଦେବାର କିଛି ଅସୁବିଧା ନାଇଁ ହୁଏ। ମାମୁଆ, ହେତର ଠୋଲା ନରା କହିଦେଲା ଲୋ, ନା ମନି, କାହାର ସାଙ୍ଗେ ସେଟିଂ ହେଲା ନା? ଏ ମା, ସବୁ ସରିଗଲା, ଆମର ମିଡିଆ ବାଲା ନାଇଁ ଦେଖାଟା କେନ୍ତା ହେଲା। ସେ ନନି, ଚିନ୍ତା ନାଇଁ କର, କେନ୍ତା କରମୁ ଜାନିଛ? ଆର୍ ତୁମର ମନ ରାଜାର ସାଙ୍ଗେ କରିଦେମୁ ଲୋ ବିହା। ଇ ମା, ସତେ? ମାମୁ ବୁଆ, ଇଟା ଆମର ସମ୍ପଦ ଦାଦାର, ଅମିତ ଦାଦା ଯାହା କଲେ ଗୋ ପିଲା। ହଏ, ଯେନକେ ଗଲେ ଖାଲି ପଛେ ପଛେ ଗଲେ ଆର୍ କେନ୍ତା ହେବେ? ଏ ନନି, ହେତର ଠୋରା ନରା କହିଦେଲା ନ, ମଣି କେନ୍ ପିଲା କେନ୍ ଦେଇଛ କାଏ ମନ। ହେତର ମୁଲକି ହସି କହିଦେଲା ନ, ମଣି କାହାର ସାଙ୍ଗେ ସେଟିଂ ହେଲ ନ। ତୁମର ମନ ରାଜା ସାଙ୍ଗେ କରିଦେମୁ ଲୋ ବିହା। ଛୋଟକେ ଘାଟିଏ ଉଚ୍ଚକେ ଯେ ମହାଲିଆ। ତୁମର ମନ ରାଜା ସାଙ୍ଗେ କରିଦେମୁ ଲୋ ବିହା। ଛୋଟକେ ଘାଟିଏ ଉଚ୍ଚକେ ଯେ ମହାଲିଆ। ହସି କହିଦେଲା ନ, ମଣି କେନ୍ ପିଲା କେନ୍ ଦେଇଛ କାଏ ମନ। ଠୋରା ନରା କହିଦେଲା ନ, ମଣି ବିହା ହେବାକେ, ବିହା ହେବାକେ, ତୁମେ ବିହା ହେବାକେ କରୁଛ ମନ। ଛି ମାମୁ ବୁଆ, ଏହାଦେ ନାଇଁ ଛାଡ଼ନ ଗୋ ପିଲା। ହଁ? ନାଇଁ ଛାଡ଼ନ। ଯେ ନାଇଁ ଛାଡ଼ବାଟା ନାଇଁ ଛାଡ଼ତି ରେ। ଫେର୍ କାଁ ହେଲା? କେନ୍ତେ ରହିଯାଇଛେ? କେଁ ବୋଇଲେ କାଣା ବୋଲୁଛେ? ତମର ନା ଗାଁ ଟିକେ ହେତା ବୋଲେ ବନେ ହେତା ବୋଲୁଛେ। ଛି ନନି। କାଣା ଲୋ? ମାମୁ ଘରେ ସବୁଦିନ ଆମ ନାଁ ଗାଁ ଠିକାଣା ପାଇଲେ ବୋଲୁଛେ। ଇମ କାଣା ପାସ ସବୁ ଦିନ। ଆର୍ ମତେ ନେଇ ଉଭରା, ମନା କରିଦେଲେ ନ। ସବୁଦିନ ତ କହୁଛୁ। ହଁ? ଆମ୍ଭେ ମାନେ ସବୁଦିନ ତ କହୁଛୁ। ତମର ବହୁ ନାଁ ଗାଁ ଜାନଲେ। ହଏ। ମୋର ମନ୍ଦିର ଥି ପାନ୍ ଗୋଟେ ଢାଲି ଦେମି ଯେ ଭଲସେ ରହବେ। ଜେନା ଲୋ ବହୁ। ହୁଅ କଲିଲୁଆ। ମା, ତାକର ମନ୍ଦିର ପୁରା ପାନ୍ ଗୋଡ଼େ ପୁରା ଢାଲବେ ଯେ ପୁରା ପର୍ଛା ହେବ ପରେ। ଇମା, ସତେ ଲୋ ନନି। ଏ ନନି। ଦୁଃଖ ସୁଖ ସବୁ ଏକାଥରେ କେବଳ ବନାଇ ଖାଗୋ। ହଏ ରେ ମା, ତିନ୍ ଧାରେ ରୋକିଦେଲା କଥା। ସେ ମାମୁ ବୁଆ, ହେନ୍ତା ହେଲେ ମୋର୍ ନାଁ ଶୁଣୁଥ ଗୋ ପିଲା। ହେଲେ ଗୁଟେ କଥା, ଆମର୍ ଗାଁରେ ମତେ ତିନ୍ ତିନ୍ଟା ନାଁରେ ଡାକସନ୍। କେନ୍ ନାଁକେ କହେମି ବୋଲୁଛେ? ମା, ତମର୍ ଗାଁରେ ତିନ୍ଟା ନାଁରେ ଡାକସନ୍? ହଏ। ଏ ମା, ହେ ତିନି ନାଁ କହିଦିଅ ଯେ ଖାତାରେ ଲେଖମି। ସତେ ଗୋ ମାମୁ। ଇମା, ତିନ୍ହି ନାଁ କହଣ ଯାଏ ନାଇଁ ଛାଡ଼ବ। ହଏ ଗୋ। ଛେ ପିଲା। ହି ନାଁଟା କହେମି, କହେମି, କହେମି। କହିଦିଅ, କହିଦିଅ। ନେଇ ଛାଡ଼ନ, ନେଇ ଛାଡ଼ନ, ନେଇ ଛାଡ଼ନ, ଘରକେ ଆମର୍ ଯିମି। ମା, ତମର୍ ଘର କେନ୍ ଆଡ଼େ ଯେ? ମାମୁ ଗୋ, ଆମର୍ ଘର କେନ୍ ଆଡ଼େ ନାଇଁ ଜାନି। ଏ ପିଲା, ତମେ ଯେନ୍ ରାସ୍ତା ଦେଇକରି ଯାଉଛ, ହେ ରାସ୍ତାରୁ ଟିକେ ଡେବ୍ରି ସାଇଡ୍‌କେ ମଲକି ଦେବ। ନାଇଁ କାନୁ ନନି। ସିଧା ପୈରବନ୍ଧ ଯାଇକରି ଖୁତେଇ ହେବ। ଆର୍ ବ୍ରିଜ ଦେଗଲେ ନାଇଁ ଯାଏ? ହେ ଖାଲ ନାଲ ଅଛେ କି ନି? ସେ ମାମୁ ବୁଆ, ନାଁଟା କହେମି, କହେମି, କହେମି। ନେଇ ଛାଡ଼ନ, ନେଇ ଛାଡ଼ନ, ନେଇ ଛାଡ଼ନ, ଘରକେ ଆମର୍ ଯିମି। ନାଁଟା କହେମି, କହେମି, କହେମି। ନେଇ ଛାଡ଼ନ, ନେଇ ଛାଡ଼ନ, ନେଇ ବେଶ ବୁଲୁଛେଁ। ନାଁଟା କହେମି, କହେମି, କହେମି। ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ଘରକେ ଆମର୍ ଯିମି। ନାଁଟା କହେମି, କହେମି, କହେମି। ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ମୟୂରଭଞ୍ଜକେ ଯିମି। ଶୁଣ ମୋ ପୁଅ, ଆର୍ ଏଲି ବୋଲି ଡାକୁଥିସନ୍ ମତେ ଗୋ ସହରେ, ଏଞ୍ଜେଲ ସି ନାଁ ଅଛେ ମୋର୍ ସମ୍ବଲପୁରେ। ଏଲି ବୋଲି ଡାକୁଥିସନ୍ ମତେ ଗୋ ସହରେ, ଏଞ୍ଜେଲ ସି ନାଁ ଅଛେ ମୋର୍ ସମ୍ବଲପୁରେ। ରାଧା ରାଧା, ରାଧା ରାଧା, ହେ ମତେ ରାଧା ରାଧା କହୁଥିସନ୍, ନାଁଟା ଚୁନି। ମୋ ପୁଅ, ନାଁଟା କହେନି, କହେନି, କହେନି। ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ମୟୂରଭଞ୍ଜକେ ଯିମି। ନାଁଟା କହେନି, କହେନି, କହେନି। ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ମୋ ପୁଅ, ସେ ଠକପାଲି ଯିମି। ମତେ ହେ ଠକପାଲିକେ ଗଲେ ମତେ ବଡ଼ା ଅସ୍କର ଲାଗ୍ସି ଗୋ। କାଏଁ ହେସି ଯେ? ଏ ମା, ଖାଲି ଛେନା ଯାକର ହେନା। ସତେ ଗୋ। ସତେ ଗୋ। ଏ ପେଡ଼ା। ତାପରେ ସେ କଂସରା ଲେତା କୁଦା ଟିକେ ଲାଗିଛେ। ସବୁବେଲେ କାଁ କରି ଏନ୍ତା ଠକୁଥିସ ବୋଲୁଛେଁ। ମାମୁ ଗୋ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ମୟୂରଭଞ୍ଜକେ ଯିମି। ମାମୁ ଗୋ, ଭାଞ୍ଜି ହଉଛନ୍ ଝି ସମାନ, ଆର୍ ମାମୁ ହଉଛନ୍ ପିତା ସମାନ। ହଏ। ତମେ କାଣା ତମର ଝି ସାଙ୍ଗେ ଏନ୍ତା ଖେଚର୍ ଲାଗ୍ସ? ଏ ପିଲା, ଇନ ଲୋକେ କାଁ ବଲବେ? ଦେଖ ରେ, ମାଇ ଭାଞ୍ଜି ହେଇକରି କେନ୍ତା ହଉଛନ୍ ବଲବେ। କେନ୍ତା? ତମକେ ଗୁଟେ ଲାଗ୍ବା କାଁ ବୋଲୁଛେଁ। ତମକେ ଓଲ୍ ଲାଗ୍ବା କାଁ? ବୋଲେ ହାଡ଼େ ମନା କରିବା ଲାଗି ମତେ କୁଦକୁଦେଇ ଆଉଛେ। ସେ ନୁନି। ତୋର ଭାଗ୍ୟ ଭଲ୍, ମନା କରିଦେଲେ। ତ କହେନା। ଏହାଦେ ମାମୁଁ ଘରକେ କୁହ ଯେ ନାଇଁ ଛାଡ଼ବେ ନଲେ ନନି। ନେଇ ଛାଡ଼ ପରେ ଗୋ। ମତୁ ଢୁଲିଆ ଟିବଲ ଦେମି ଜାନଛୁ କି ନୁ? ଏ ବୁଆ। ନାଇଁ ନା, ନାଇଁ ନା, ବାଏ ବାଏ, ବାଏ ବାଏ। ଆଗୋ। ହେଲା ଭାଲ୍? ନା ପରେ, ହେଲା ତ ହେଟା ନେଇ ଛାଡ଼। ମୋର ମନକେ ନାଇଁ ଗଲା ରେ ମା। ଆର୍ କେନ୍ତା ନା କହେବି ଯେ? ଅରିଜିନାଲ ଟା। ସେ ନା ଲୋ ବହୁ। ଓ କଲି ଲୋ। ଅରିଜିନାଲ ଟା ପରେ କେନ ରଖିଛୁ ଯେ କହ ସେଟା। ଇମା ହେନା ଫେର କହେଲେ ଜାନେ ଛାଡ଼ମୁ। ସେ ମାମୁ ବୁଆ, ଥରେ କେନାଇ ହୁଏ କାଁ ବୋଲୁଛେ। ମତେ ଥରେ କେନାଇ ଭଲ୍ ଲାଗେ ରେ ମା। ସତେ ଗୋ ମାମୁ।